ଫ୍ରେଣ୍ଡସ୍ ମାନେ, ଆଜି ଆମେ ଏନ୍ତା ଆପ୍ସ ଗୁଟେ ବାବଦରେ ଜାନମା, ଯେନ୍ ଆପ୍ସରେ କି ରେଫର୍ କରି କରି ଆର୍ନ କରିପାରବେ। ମୁଇଁ ଗଲା ଭିଡ଼ିଓରେ ମୁଇଁ ଆପଣମାନଙ୍କୁ ନେଇ ଦେଖେଇଥାଇ କି ପ୍ରୁଫ୍ ଦେଖେଇ ନେଇଥାଇ କି ପେମେଣ୍ଟ ପ୍ରୁଫ୍। ଏଥିରେ ମୁଇଁ ଆପଣଙ୍କୁ ପେମେଣ୍ଟ ପ୍ରୁଫ୍ ବି ଦେଖାମି। ଯେନ୍ ଡେସ୍କ୍ରିପସନ୍ରେ ଲିଙ୍କ୍ ଦେଇଛେଁ, ସେ ଲିଙ୍କ୍କେ ଓପନ୍ କଲା ପରେ ଦେଖୁନ୍, ଡାଇରେକ୍ଟ ହେଇଯିବା ପ୍ଲେ ଷ୍ଟୋର୍କେ। Q Job, free verified job near you ବୋଲି ଗୁଟେ ଆସିଥିବା, ତାକେ ଆପଣ ଇନଷ୍ଟଲ୍ କରିଦେବେ। ଦେଖୁନ୍, ମୁଇଁ ଇନଷ୍ଟଲ୍ କରିଥିଲି, 24 MBର ଆପ୍ସଟେ ଗଲା, ମୁଇଁ ଓପନ୍ କରୁଛେଁ। ଓପନ୍ ଆସିଯାଇଛେ, ଓପନ୍ କରୁଛେଁ। ଦେଖୁନ୍, your language select କର ବୋଲଛେ, ତ ମୁଇଁ ଇଂଲିଶ ଚୁଜ୍ କରିଦଉଛେଁ। ଅଟୋମେଟିକ୍ ସେ ଆସ୍ବା। ଆଉ ଯଦି ଟ୍ରୁ କଲର୍ ୟୁଜ୍ କରୁଛନ୍ ବୋଲେ ଅଟୋମେଟିକ୍ ଆପଣଙ୍କର ନମ୍ବରକେ ନେଇଯିବା। ଆଉ ୟୁଜ୍ ନି କରବାର୍ ବେଲେ ଆପଣଙ୍କର ନମ୍ବର ଦେବାକେ ପଡ଼ବା। ମୁଇଁ ଅଲଗା ନମ୍ବରରେ କରମି, ତ ଯେହେତୁ ମୁଇଁ ମୋବାଇଲ୍ ନମ୍ବର ଟାଇପ୍ କରୁଛେଁ। ତଲେ ବୋଲଛେ ନାଁ ଦିଅ ବୋଲଛେ, ଏଣ୍ଟର your name ବୋଲଛେ, ନାଁ ଦେଇଦେବେ ଆଉ ଗେଟ୍ OTP ଉପରେ କ୍ଲିକ୍ କରବେ। ଗେଟ୍ OTP ଉପରେ କ୍ଲିକ୍ କଲା ପରେ OTP ଆସିଯିବା ମୋବାଇଲ୍କେ। OTP ଦେଲା ପରେ ଆପଣମାନେ ତାପରେ ତାର୍ ଇଣ୍ଟରଫେସ୍ ଆସ୍ବା। ତ OTP ମୁଇଁ ଦେଇ ଦଉଛେଁ, ତାପରେ ଦେଖୁନ୍ ଆଗକେ। ଦେଖୁନ୍ ଇନେ, ତାପରେ ଭିତରେ ଗଲା ପରେ "What is your gender?" ବୋଲି ଆସୁଛେ, ଆପଣ ମେଲ୍ ଚୁଜ୍ କରବେ। "Do you any work experience?" ବୋଲଛେ, ତ ଆପଣମାନେ ହେନେ ନୋ ଚୁଜ୍ କରବେ, ହେଲା। ଆଉ ତରେ ଇନେ କହୁଛେ କି ଡିଜାୟାର୍ଡ ରୋଲ୍ ବୋଲଛେ, ତ ଆପଣମାନେ ହେନେ କେନ୍ ରୋଲ୍ରେ କରବେ, ଜଷ୍ଟ ନେଇ ଦେଲେ ବି ହେବା। ଆମେ ତ ଏଇଟା ଖାଲି ରେଫର୍ ଆଣ୍ଡ ଆର୍ନ କରବାର୍ ଲାଗି କରୁଛୁଁ, ତ ଆପଣମାନେ ଯାହା ପାରଲେ ତାହା ଦେଇପାରବେ, ହେଲା। ତ ମୁଇଁ ଯେନ୍ଟା ବି ଟଚ୍ କରିଦଉଛେଁ। ମୁଇଁ ତିନିଟାକେ କ୍ଲିକ୍ କରମି, ତିନିଟାକେ ଟଚ୍ କରିଦଉଛେଁ। ଦେଖୁନ୍, ତାର ଟିକେ ଲୋଡ଼ିଂ ନେଲା ପରେ ଉପରେ ଆପଣଙ୍କର ଲୋକେସନ୍ ଦେଖାବା। ଦେଖୁନ୍, ଆପଣ ଯେନ୍ ଲୋକେସନ୍ ଥିବେ, ସେ ଲୋକେସନ୍ ଦେଖାବା। ଆଉ ତଲେ ଦେଖୁନ୍, ରାଇଟ୍ ସାଇଡ୍ ନେ ଗୁଟେ ଆର୍ନ ବୋଲିକରି ଗୁଟେ ଅପସନ୍ଟେ ଅଛେ, ହେଲା କି। ଓପନ୍ କଲା ପରେ ଦେଖୁନ୍, ରେଫର୍ ଆଣ୍ଡ ଫ୍ରେଣ୍ଡ ବୋଲିକରି ଆସିଯାଉଛେ। ତ ଆପଣମାନେ ଏଥିରେ ରେଫର୍ କରି ଆର୍ନ କରିପାରବେ। ଦେଖୁନ୍, ମତେ ଗୁଟେ ମିଲଛେ, ୱିନ୍ ଅପ୍ ଟୁ 100 ବୋଲି କରିଦେଇଛେ। ଦେଖୁନ୍, ସ୍କ୍ରାଚ୍ କାର୍ଡ଼ଟେ, ରେଫର୍ ୱାନ୍ ଫ୍ରେଣ୍ଡ ବୋଲଛେ। ତଲେ ଯେନ୍ ରେଫର୍ ନାଉ ଥିଲା, ତାକେ ସିଏ ରେଫର୍ କରିଦେବେ। ଦେଖୁନ୍, ମୁଇଁ ହ୍ୱାଟ୍ସଆପ୍ରେ ପଠେଇ ଦଉଛେଁ। ଦେଖୁନ୍, ରେଫର୍ କରିଦେନି ତାହାକେ ମୁଇଁ, ହେଲା। ତାପରେ ମୁଇଁ ମୋର୍ ଅରିଜିନାଲ୍ ଆଇଡ଼ିକେ ଯାଇକରି ଦେଖେଇ ଦଉଛେଁ, ହେଲା, ମୋର୍ ରିଅଲ୍ ଆଇଡ଼ିକେ ଯେନ୍ଥିରେ ମୁଇଁ ରେଫର୍ କରିଥିନି। ସେ ଏବେ ଯାହାକେ ମୁଇଁ ରେଫର୍ କରିଥିନି, ସେ ବର୍ତ୍ତମାନ ତାର୍ ମୋବାଇଲ୍ ନମ୍ବରରେ ସବୁ କିଛି ମୁଇଁ ଯେନ୍ତା ପ୍ରୋସେସ୍ କରିନି, ସେ ବି ସେନ୍ତା ପ୍ରୋସେସ୍ କରିଦେଇଥିଲା। କରିଦେଇ ସାରିଲା ପରେ ଦେଖୁନ୍, ମୋର୍ ଆକାଉଣ୍ଟରେ ଗୁଟେ ଆସିଗଲା କି ସ୍କ୍ରାଚ୍ ନାଉ ବୋଲିକରି ଆସ୍ଲା। ତ ତାର୍ ସାଇଡ଼୍ରେ ଦେଇଛେ win up to 200, refer two friend ବୋଲିକରି ଆସ୍ଲା। ଦେଖୁନ୍, ମୁଇଁ ସ୍କ୍ରାଚ୍ ନାଉକେ କ୍ଲିକ୍ କନି ଆଉ ସ୍କ୍ରାଚ୍ କନି, "Congratulation, you won a scratch card for referring one friends" ବୋଲିକରି ଆସ୍ଲା। ଦେଖୁନ୍, ମୁଇଁ ଏଟାକେ ସ୍କ୍ରାଚ୍ କରୁଛେଁ। ସ୍କ୍ରାଚ୍ କଲା, ଦେଖୁନ୍, "You won 10" ବୋଲିକରି ଆସ୍ଲା, ହେଲା, "You won 10" ବୋଲିକରି ଆସ୍ଲା। ଆଉ ତଲେ ଦେଖୁନ୍, ଗୁଟେ କ୍ଲେମ୍ ନାଉ ବୋଲିକରି ଅପସନ୍ଟେ ଦେଇଛେ। କ୍ଲେମ୍ ନାଉକେ ଓପନ୍ କଲା ପରେ ତାର୍ ଅଫିସିଆଲ୍ ୱେବସାଇଟ୍କେ ପଲେଇ ଯିବା। ଅଫିସିଆଲ୍ ୱେବସାଇଟ୍କେ ଗଲା ପରେ ସେନେ UPI ID, ଦେଖୁନ୍, ଏଟା ମାଙ୍ଗବା UPI ID ଆଉ ଆକାଉଣ୍ଟ ନମ୍ବର ମାଙ୍ଗବା। ତ ଆପଣମାନେ ଆକାଉଣ୍ଟ ନମ୍ବର ଅଛି, ହେଲା, ଆକାଉଣ୍ଟ ନମ୍ବର ଦେଇଦେବେ ଯଦି ନେଇନ UPI ID ବେଲେ। ଦେଖୁନ୍, ଆକାଉଣ୍ଟ ନମ୍ବର ଦେଇଦେଲି, ଆକାଉଣ୍ଟ ନମ୍ବର ଆଉ IFSC code, account holder name ସବୁ ଦେଇ ସାରିଲା ପରେ ମୋବାଇଲ୍‌ରେ ଗୁଟେ OTPଟେ ଆସ୍ବା। OTP ଦେଲା ପରେ ଦେଖୁନ୍ ଆଗକେ କେନ୍ତା ପ୍ରୋସେସ୍ ହଉଛେ ଯେ। ଦେଖୁନ୍, ଓପନ୍ କଲି ପେଟିଏମ୍। ପେଟିଏମ୍ ଦେଖୁନ୍, ବାଲାନ୍ସ ଆଣ୍ଡ ହିଷ୍ଟ୍ରିକେ ଗଲି। ବାଲାନ୍ସ ହିଷ୍ଟ୍ରି ଗଲା ପରେ ଦେଖୁନ୍, ତଲକେ ସ୍କ୍ରଲ୍ କଲା ପରେ ଦେଖୁନ୍, ତଲକେ ସ୍କ୍ରଲ୍ କରମି। ତ ଏନେ ଦେଖୁନ୍, ଗୁଟେ ଆସିଯାଇଛେ ଇଟା, 10 ରୁପିଜ୍ ପାଇଛ ବୋଲିକରି, ହେଲା। ମୁଇଁ ଦେଖେଇ ଦଉଛେଁ ଓପନ୍ କରି କରି। ଦେଖ, ଇନେ ମୁଇଁ ଇଟା ପାଇଯାଇଛେଁ 10 ଟଙ୍କିଟେ, ହେଲା। ଆକାଉଣ୍ଟକେ ଡାଇରେକ୍ଟ ଆସିଯାଇଛେ। ତ ଏନ୍ତା କରି ଆପଣମାନେ ବହୁତ ସାରା ପଇସା ରେଫର୍ କରି ଆର୍ନ କରିବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବେ, ଆଉ ଯଦି ଚ୍ୟାନେଲ୍କେ ନୂଆ କରି ଆସିଛନ୍, ତାହେଲେ ସବସ୍କ୍ରାଇବ୍ କରି କରି ସାଙ୍ଗେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। କାଁ କରି ଯଦି ବେଲ୍ ଆଇକନ୍କେ ଆପଣ ଯଦି ଦବେଇ ଦେଇଛନ୍, ତ ମୁଇଁ ଯେତେବେଲେ ଭିଡ଼ିଓ ଅପଲୋଡ଼ କରୁନ୍ ସାର୍, ଆପଣଙ୍କ ପାଖେ ନୋଟିଫିକେସନ୍ ପହଞ୍ଚିଯିବା।